ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ଭେଜ୍ ମୋମୋସ୍। ବହୁତ ଟେଷ୍ଟି ରେସିପି ଏ। ଭିଡିଓଟାକେ ଆପଣ ପୁରା ଭାବେ ଦେଖିବେ। ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ 1 କପ୍ ମଇଦା ନେଇଛେଁ, ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଫାର୍ଷ୍ଟ ଆମେ ତାକେ ଗୋଲେଇ ଦେମା ସୁଖା। ତାର୍ ବାଦ ଆମେ ପାଣି ଦେଇକରି ଚଟକି ଦେମା, ଯେନ୍ତା ଆମେ ଅଟା ଚଟକିସୁଁ ନା, ସେଇ ଭଳିଆ ପୁରା ଚଟକି ଦେମା। ତ ଇନେ ମୁଇଁ ପାନି ଆଡ୍ କରିଦଉଛେଁ, ଆଉ ଧୀରେ ଧୀରେ କରି ଆପଣ ପାନିଟା ଆଡ୍ କରବେ, ଏକା ସାଙ୍ଗେ ପାନିକେ କେବେ ବି ନି ଦେବେ। ଆଉ ଗୁଟେ ସଫ୍ଟ ଡୋଟେ ତିଆରି କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଅଟାଟାକେ ଭଲ୍ ଭାବେ ଚଟକି ଦଉଛେଁ। ତ ଇନେ ଦେଖିପାରୁଥିବେ, ପୁରା ସଫ୍ଟ ଚଟକିଛେଁ। ଆଉ ସଫ୍ଟ ହିଁ ଚଟକିବେ ତ ଆମର୍ ଯେନ୍ ମୋମୋସ୍ ବନାମା, ସେଟା ଭଲ୍ ଭାବେ ତିଆରି ହେସି। ତ ଇନେ 1 ଚାମଚ ମୁଇଁ ଉପରେ ତେଲ୍ ଦେଇ ଦଉଛେଁ, କାଏଁଯେ କି ନହେଲେ ମଇଦାଟା ଆମର୍ ଶୁଖିଯିବା। ଏବେ ତାର୍ ଉପରେ ଆମେ ଗୋଟେ କଭରଟେ ଦେଇଦେମା। କଭର ଦେଲା ବାଦ ଆମେ ତାକେ ରଖିଦେମା 20ରୁ 25 ମିନିଟ୍। ଆଉ ଏନେ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍ଟେ, ଆଉ ସେଥିରେ ରିଫାଇନ୍ ତେଲ୍ 2 ଚାମଚ ମୁଇଁ ଆଡ୍ କରିଦେବି। ଆଉ ଇଟା ମୁଇଁ ନେଇଛେଁ ଅଦା ଆଉ ଲେସୁନ୍‌କେ ପୁରା ଛୋଟ୍ ଛୋଟ୍ କାଟି କରି ନେଇଛେଁ। ଇଥିରୁ 2 ଚାମଚ ମୁଇଁ ଇନେ ଆଡ୍ କରବି ଆଉ ବାକିଟା ସାଇଡ୍‌ରେ ରଖିଦେବି, ସେଟା ପଛେ ଆମେ ୟୁଜ୍ କର୍ମା। ଆଉ ଇନେ 2 ବଡ଼ ଚାମଚ ମୁଇଁ ୟୁଜ୍ କରିଛେଁ। ଆଉ ଇନେ କଞ୍ଚା ଲଙ୍କା ନେଇଛେଁ ଦୁଇଟା। ଇନେ ଆପଣ ଲଙ୍କାର କ୍ୱାଣ୍ଟିଟି କମ୍ ବେଶୀ ବି କରିପାରବେ। ଆଉ ଏବେ ଆମେ ଭାଜିଦେମା ଭଲ୍ ଭାବେ ତିନିଟାକେ। ଆଉ ଯେହେତୁ ମୁଇଁ ଛୋଟ୍ ଛୋଟ୍ କାଟିଛେଁ, ତ ବହୁତ ବଢ଼ିଆ କରି ଭାଜି ହେବା। ତ ଛୋଟ୍ ଛୋଟ୍ ହିଁ ମାନେ କାଟବେ ଆପଣ ଅଦା ଆଉ ଲେସୁନ୍‌କେ, ତ ଖାଇବାରେ ବି ଭଲ୍ ଲାଗ୍‌ବା। ଆଉ ଏନେ ଟିକେ ଭାଜି ହେଲା ବାଦ ମୁଇଁ ଏନେ ପିଆଜ ଗୁଟେକେ କାଟି କରି ନେଇଛେଁ। ଇଟା ବି ଚପରରେ କାଟିଛେଁ, କାଏଁଯେ କି ଏଥିରେ ଟିକେ ଛୋଟ୍ ଛୋଟ୍ ପିସ୍ କଟା ହେବାର୍ କଥା, ତ ମୋମୋସ୍‌ରେ ଭଲ୍ ଲାଗ୍‌ସି। ଆଉ ଗୋଟେ ପିଆଜ ବଡ଼ ସାଇଜର, ତାକେ ମୁଇଁ କାଟି ଦେଇଛେଁ। ଆଉ ଏବେ ଆମେ ଭାଜିଦେମା ତିନିଟାକେ ଭଲ୍ ଭାବେ। ଆଉ ଏନେ ଦେଖିପାରୁଥିବେ, ପିଆଜ ବି ଆମର୍ ଭଲ୍ ଭାବେ ଭାଜି ହେଇଗଲାନ। ଆଉ ବେଶୀ ଲାଲ୍ କରି କରି ନି ଭାଜବେ ପିଆଜକେ, କାଏଁଯେ କି ଆମେ ଏଥିରେ ପରିବା ଆଡ୍ କର୍ମା। ତ ଏନେ ମୁଇଁ ଫୁଲକୋବି ନେଇଛେଁ, ଆପଣ ବନ୍ଧାକୋବି ବି ନେଇପାରବେ। ଆଉ ସବୁଟା ମୁଇଁ ଚପରରେ କାଟିଛେଁ, ଖାଲି କ୍ୟାପ୍ସିକମ୍‌ଟା ହାତରେ କାଟିଛେଁ, ଗୋଟେ କ୍ୟାପ୍ସିକମ୍ ଅଛେ। ଏନେ କୋବି ଆଉ ଗାଜରଟା ବି ମୁଇଁ ଚପରରେ କାଟି କରି ରେଡି କରିଛେଁ। ଏବେ ଆମେ ସେଟା ଦେଇଦେମା ପିଆଜରେ। ତ ପିଆଜ ଦେଖୁଥିବେ, ଟିକେ ହାଲକା ଲାଲ୍ ହେଲା, ତାର୍ ବାଦ ମୁଇଁ ପରିବା ଗୁଡ଼ାକେ ଆଡ୍ କରୁଛେଁ। ଏବେ ଆମେ ସବୁଟାକେ ଭାଜିଦେମା। ଆଉ ବେଶୀ ନି ଭାଜବେ, ପୁରା ସ୍ମୁଥ୍ ନି କରବେ ଆପଣ ପରିବା ଗୁଡ଼ାକେ, ଟିକେ କଞ୍ଚା ରହିଲେ ଭଲ୍ ଲାଗ୍‌ସି ଆମର୍ ମୋମୋସ୍‌ରେ। ଯେନ୍ତା ଆମର୍ ମାର୍କେଟରେ ମିଲସି ନା, ପୁରା ସେଇ ଭଳିଆ ମୁଇଁ ଆଜି ବତାବି ଆପଣକେ। ତ ପୁରା ଭାବେ ସ୍କିପ୍ ନି କରବେ ଭିଡିଓକେ, ପୁରା ଭାବେ ଦେଖବେ। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ଆମେ 5ରୁ 7 ମିନିଟ୍ ଆମେ ତାକେ ଭଲ୍ ଭାବେ ପକାମା ଆମେ ପରିବାକେ। ଟିକେ ହାଲକା କଞ୍ଚା ରହେବାର୍ କଥା ପରିବା। ଆଉ ଇନେ ଦେଖିପାରୁଥିବେ, ମୁଇଁ ଭାଜି ଦଉଛେଁ। ଗ୍ୟାସର ଫ୍ଲେମ୍‌ଟାକେ ଆପଣ ଲୋ ହିଁ ରଖିଥିବେ। ଆଉ ଇନେ ଗୋଲମରିଚ ପାଉଡର ଦେଇଛେଁ ଆଉ ଚିନି ଦେଇଛେଁ। ଚିନି ଟିକେ ଦେବେ ହେଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍‌ସି। ଆଉ ସୋୟା ସସ୍ ଦେଇଛେଁ। ଆଉ ସ୍ୱାଦ ଅନୁସାରେ ନୁନ୍ ଦେଇକରି ଆମେ ଭଲ୍ ଭାବେ ମିକ୍ସ କରିଦେମା। ଆଉ ଇନେ ମୁଇଁ ସବୁ ଦେଇକରି ଭଲ୍ ଭାବେ ଭାଜି ଦଉଛେଁ। ଆଉ ଏଥିରେ ଆଉ ବାକି କିଛି ମସଲା ନି ପଡ଼େ। ତ ଇଟା ପୁରା ଭାବେ ରେଡି ହେଇଯାଇଛେ, ଆପଣ ଦେଖିପାରୁଥିବେ। ଏବେ ଗ୍ୟାସ୍ ବନ୍ଦ କରିକରି ସାଇଡ୍‌ରେ କରିଦେବି ଇଟା। ଆଉ ଇଟା ଆମେ ମୋମୋସ୍ ଲାଗି ଚଟନି ବନାମା। ତ ଚଟନି ବନାବା ଲାଗି ମୁଇଁ ଚାରିଟା ଟମାଟର ନେଇଛେଁ, ତାକେ ମଝିରୁ କାଟି ଦେଇଛେଁ। ଲେସୁନ୍ ନେଇଛେଁ ଆଠରୁ ନଅଟା କଲି, ଆଉ ପାଞ୍ଚଟା ମୁଇଁ ଶୁଖା ଲଙ୍କା ନେଇଛେଁ। ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ, କାଏଁଯେ କି ମୋମୋସ୍‌ରେ ଟିକେ ରାଗ ହେଲେ ଭଲ୍ ଲାଗ୍‌ସି ଚଟନି। ଏବେ ମୁଇଁ ଇନେ ଗୋଟେ ପ୍ୟାନ୍‌ରେ ପାନି ଗରମ ହେବାର୍ ଲାଗି ରଖିଦେଇଥିଲି, ପାନି ଭଲ୍ ଭାବେ ଫୁଟି ଯାଇଛେ। ଏବେ ସବୁଟାକେ ମୁଇଁ ଇନେ ଆଡ୍ କରିଦେବି ଆଉ ତାକେ କଭର କରି କରି ଆମେ ସଫ୍ଟ ହେବାର୍ ଯାଏ ତାକେ ଇଟା ପକାମା। ଟମାଟରଟା ଯେତେବେଲେ ସଫ୍ଟ ହେଇଯିବା, ଆମେ ଗ୍ୟାସ୍ ବନ୍ଦ କରିଦେମା। ତ ଇନେ ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ଟମାଟର ଭଲ୍ ଭାବେ ସଫ୍ଟ ହେଇଯାଇଛେ। ଏବେ ଆମେ ବାହାର କରିଦେମା ଗୋଟେ ପ୍ଲେଟ୍‌ରେ ଆଉ ତାକେ ଥଣ୍ଡା ହେବାର୍ ଲାଗି ଦେମା। ଥଣ୍ଡା ହେଲା ବାଦ ଆମେ ତାର୍ ଟମାଟରର ଛିଲକାଟାକେ ଆମେ ବାହାର କରିଦେମା, ଚୋପାଟାକେ। ଆଉ ଇନେ ଦେଖି ପାରୁଥିବେ, ଆରାମସେ ଚୋପା ବାହାରି ଯାଉଛେ। ଚୋପାକେ ଆପଣ ଚଟନି ସାଙ୍ଗେ କେବେ ବି ୟୁଜ୍ ନି କରବେ, ଚୋପାକେ ବାହାର କରିଦେବେ। ଆଉ ଇ ସବୁଟାକେ ଆପଣ ଗୋଟେ ଗ୍ରାଇଣ୍ଡର ଜାର୍ ନେଇଯିବେ, ଗ୍ରାଇଣ୍ଡର ଜାର୍‌ରେ ଆପଣ ଦେଇଦେବେ ସବୁଟାକେ, ଆଉ ପୁରା ପାଲିସ୍ ହେବାର୍ ଯାଏ ଆପଣ ପିସିଦେବେ। ତ ଇନେ ମୁଇଁ ଗ୍ରାଇଣ୍ଡର ଜାର୍ଟା ନେଇଛେଁ, ସବୁଟା ମୁଇଁ ଇନେ ଆଡ୍ କରିଦଉଛେଁ। ଏବେ ମୁଇଁ ତାକେ ପିସି ଦେବି। ଆଉ ଇନେ ମୁଇଁ ପିସି କରି ଆନି ଆଇଛେଁ, ଦେଖିପାରୁଥିବେ। ଏବେ ମୁଇଁ ଗୋଟେ ପ୍ୟାନ୍ଟେ ବସେଇଦେବି ଗ୍ୟାସ୍ରେ, ସେଥିରେ ସୋରଷ ତେଲ୍ 2 ବଡ଼ ଚାମଚ ଆଡ୍ କରିଦେବି। ଆଉ ଯେନ୍ ଆମେ ସାଇଡ୍ରେ କରିଥିଲା ଅଦା ଆଉ ଲେସୁନ୍ର ଯେନ୍ କଟାଟା, ସେଟା ଇନେ ଆଡ୍ କରିଦେମା, ଲଗଭଗ 2 ଚାମଚ ହେବା। ତାକେ ଆମେ ଭଲ୍ ଭାବେ ଭାଜିଦେମା, ଟିକେ ହାଲକା ଲାଲ୍ ହେବାର୍ ଯାଏ, ତାର୍ କଞ୍ଚା ସ୍ମେଲ୍ ଯିବାର୍ ଯାଏ। ଆଉ ଇନେ ଆମର୍ ଅଦା ଆଉ ଲେସୁନ୍ ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା ଟମାଟରର, ସେ ପେଷ୍ଟଟା ଇନେ ଆଡ୍ କରିଦେମା। ଆଉ ଟମାଟରର ପେଷ୍ଟକେ ଆମେ ଟିକେ ଭଲ୍ ଭାବେ 1ରୁ 2 ମିନିଟ୍ ଭାଜିଦେମା, ବେଶୀ ଟାଇମ୍ ଭଜା ନି ହୁଏ। ଏବେ ଇଟା ଭଲ୍ ଭାବେ ଟିକେ ଦେଖୁଥିବେ ଭାଜି ହେଇଛେ। ଟିକେ ଭାଜଲା ବାଦ୍ ଆମେ ଇନେ ବାକି ସାମଗ୍ରୀ ଆଡ୍ କର୍ମା। ତ ଇନେ ମୁଇଁ ନଉଛେଁ ସ୍ୱାଦ୍ ଅନୁସାରେ ନୁନ୍, ସୋୟା ସସ୍ ନଉଛେଁ 1 ଚାମଚ, ଆଉ ଇନେ ଟମାଟର ସସ୍ ନଉଛେଁ 1 ଚାମଚ। ଏବେ ନେଇଯିବି ଚିନି, ଆଉ ଇନେ ନେଇଯିବି ଗୋଲମରିଚ ପାଉଡର, ଟିକେ କଲର୍ ଆସ୍ବା ଲାଗି କାଶ୍ମୀରୀ ରେଡ୍ ଚିଲି ପାଉଡର। ବେସ୍, ହେଇଗଲା। ଆଉ ଏଥିରେ କିଛି ନି ପଡ଼େ, ଆମର୍ ଟମାଟର ଚଟନି ରେଡି ଅଛେ। ଇନେ ଭଲ୍ ଭାବେ ଗୋଲେଇ ଦେମା। ଟିକେ ହାଫ୍ ମିନିଟ୍ ଆମେ ଇନେ କୁକ୍ ହେବାର୍ ଲାଗି ଦେମା, ଆଉ ବେଶୀ କୁକ୍ ନି କରୁଁ ଇଟା। ତ ଇଟା ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସ୍ ବନ୍ଦ କରିଦେବି ଆଉ ଇଟା ସାଇଡ୍ରେ କରିଦେବି। ଆଉ ଇନେ ଦେଖିପାରୁଥିବେ, ଅଟାଟା ମୁଇଁ ଗୋଲ୍ ଗୋଲ୍ କରିଦେଇଛେଁ। ତ ହାତରେ ନେଇଯିବେ ଗୁଟେ ଗୋଲା ଆଉ ଦେଖିପାରୁଥିବେ, ଗୋଲ୍ ଗୋଲ୍ କରବେ। ଶୁଖା ଅଟା ନେଇଯିବେ, ମାନେ ମଇଦା ନେବେ ୟା ତ ଅଟା ବି ନେଇ ପାରବେ। ମୁଇଁ ମଇଦା ନେଇଛେଁ, ଭୁଲରେ ଅଟା କହି ହେଇଗଲା। ତ ମଇଦା ପାଉଡରରେ ଆମେ କୋଟ୍ କରିଦେମା। ଆଉ ଯେନ୍ତା ଆମେ ରୁଟି ଭଲିଆ ବେଲସୁଁ ନା, କିନ୍ତୁ ଟିକେ ତାର୍ ଗୋଲା ଛୋଟ୍ ରଖବେ। ଆମେ ମୋମୋସ୍ ବନାମା ଯେହେତୁ, ତ ପୁଡ଼ିରୁ ଟିକେ କମ୍ ବନାବେ। ତ ଇନେ ଗୁଟେ ବେଲି ଦେଇଛେଁ, ଦେଖିପାରୁଥିବେ। ଏବେ ସବୁଟା ମୁଇଁ ବେଲି କରି ଇନେ ରେଡି କରିଦେବି। ଆପଣ ଯଦି ରାଉଣ୍ଡ ସେପ୍ କରବାରେ ଯଦି ଦିକ୍କତ ହଉଛେ, ତ ଆପଣ କିଛି ବି କଟୋରୀଟେ ନେଇଯିବେ, ଗିନାଟେ ନେଇଯିବେ, ରୁଟି ବଡ଼ କରିଦେବେ, ଆଉ ସେଥିରେ କଟୋରୀରେ ଆପଣ ଛୋଟ ଛୋଟ ଆପଣ ପୁଡ଼ି ସାଇଜର ବନେଇଦେବେ। ତ ଏବେ ଆମେ ଷ୍ଟଫିଂଟା ଦେମା ତାର୍ ଉପରେ। ତ ଦେଖୁଥିବେ, ଗୁଟେ ପୁଡ଼ିଟା ମୁଇଁ ନେଇଛେଁ, ଆଉ ତାର୍ ଉପରେ ଷ୍ଟଫିଂ ଭରି ଦଉଛେଁ। ଆଉ ଇନେ ଯେନ୍ ଟାଇପ୍ର ମୁଇଁ ଆପଣକେ ଦେଖଉଛେଁ, ସେଇ ଟାଇପ୍ର ଆପଣ ବନେଇଦେବେ, ୟା ତ ମୋମୋସ୍ର ଆପଣ ଡିଜାଇନ୍ ଜାନିଥିବେ, ତାର୍ ସେପ୍ ଜାନିଥିବେ, ହେଲେ ଆପଣଙ୍କର ହିସାବରେ ଆପଣଙ୍କର ମନ୍ ପସନ୍ଦରେ ବି ବନେଇ ପାରବେ। ବହୁତ ପ୍ରକାର ଡିଜାଇନ୍ ଅଛେ ମୋମୋସ୍ର, ତ ଆପଣ ମନ୍ ପସନ୍ଦରେ ବନେଇ ପାରବେ। ତ ଆପଣକେ ଇଟା ଗୁଟେ ସେପ୍ ଦେଖଉଛେଁ, ଦେଖିପାରୁଥିବେ। ଇଟା ଗୁଟେ ବହୁତ ବଢ଼ିଆ ଲାଗ୍ସି ମୋମୋସ୍ର। ତ ଇନେ ଦେଖିପାରୁଥିବେ, ମୁଇଁ ଇଟା ଆଉ ଗୁଟେ ସେପ୍ ବନେଇଛେଁ, ଆଉ ଗୁଟେ ମୁଇଁ ଆପଣକେ ଦେଖଉଛେଁ। ତ ଇନେ ଆଉ ଗୁଟେ ପୁଡ଼ି ନେଇଯାଇଛେଁ, ସେଥିରେ ଷ୍ଟଫିଂ ଭରି ଦେଇଛେଁ। ଆଉ ଏବେ ମୁଇଁ ଯେନ୍ ସେପ୍ଟା ଦେଖାଲି ନା, ସେଇ ସେପ୍ଟା ମୁଇଁ ଆପଣକେ ଦେଖଉଛେଁ ଇଟା। ତ ଦେଖିପାରୁଥିବେ, ମୁଇଁ ଯେନ୍ ଟାଇପ୍ର ମୁଇଁ କରୁଛେଁ, ଆପଣ ସେଇ ଟାଇପ୍ର ଆପଣ ଦେଖିକରି ବନେଇ ପକାବେ। ତ ବହୁତ ଆସାନ ଏ ମୋମୋସ୍ର ସେପ୍ ଦେବାର୍। କିନ୍ତୁ ମଇଦାଟା ଟିକେ ହାଲକା ସ୍ମୁଥ ଲାଗୁଥିସି, ତ ଧରବାର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଥିସି, ତ ଆପଣ ଦେଖିକରି ବନେଇ ପକାବେ। ତ ଇନେ ମୁଇଁ ସବୁ ରେଡି କରିଦେଇଛେଁ। ଆଉ ମୁଇଁ ଆଜି ଇଟଲି ଛାଞ୍ଚରେ ବନାବି। ତ ଇନେ ତେଲ୍ ଦେଇ ଦେଇଛେଁ ଇଟଲି ଛାଞ୍ଚରେ। ତେଲ୍ ଟିକେ ଦେଇଦେବେ, ତାକି ଆମର୍ ମୋମୋସ୍ଟା ନି ଚପକିବା। ଆଉ ସେଥିରେ ମୁଇଁ ଆଡ୍ କରିଦଉଛେଁ ମୋମୋସ୍ ଗୁଡ଼ାକେ। ଆଉ ଇନେ ଦେଖିପାରୁଥିବେ, ତିନିଟା ଥି ମୁଇଁ ଆଡ୍ କରୁଛେଁ। ତ ଇନେ ଦେଇ ଦେଇଛେଁ। ଏବେ ମୁଇଁ ତାକେ କଭର୍ କରିଦେବି ଆଉ 15ରୁ 20 ମିନିଟ୍ ମୁଇଁ ତାକେ ସିଝବାର୍ ଲାଗି ଦେବି, ଷ୍ଟିମ୍ ହେବାର୍ ଲାଗି ଦେବି। ତ ମୁଇଁ ଗ୍ୟାସ୍ର ଫ୍ଲେମ୍ଟାକେ ମିଡିୟମ୍ ରଖିଛେଁ, ମିଡିୟମ୍ ଆଞ୍ଚରେ ହିଁ ଆମେ ଷ୍ଟିମ୍ ଦେମା। ତ ଇନେ 15 ମିନିଟ୍ ହେଇଯାଇଥିଲା, ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ପୁରା ପରଫେକ୍ଟ ସିଝି ଯାଇଛେ, ବହୁତ ବଢ଼ିଆ ଭାବେ ହେଇଛେ। ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ ଏବେ। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କରି ଆମର୍ ଷ୍ଟଫିଂ ବି ବାହାରୁ ଦେଖିପାରୁଥିବେ ଦିଶୁଛେ। ଆଉ ଇଟା ମୁଇଁ କାଢ଼ି ଦେଇଛେଁ, ଦେଖିପାରୁଥିବେ, ଆଉ ତାକେ ଥଣ୍ଡା ହେବାର୍ ଲାଗି ଦେମା। ଆଉ ଇଟା ମୁଇଁ ଗୋଟେ ପ୍ଲେଟ୍ରେ ବାହାର କରିଦେଇଛେଁ ଥଣ୍ଡା ହେଲା ବାଦ୍। ଏବେ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଡିଜାଇନ୍ ହେଇଛେ। ମୁଇଁ ହେଟା ଆଉ ଗୋଟେ ଡିଜାଇନଟା ମୁଇଁ ଆପଣକେ ଦେଖେଇ ନି ପାରଲି। ତ ମୁଇଁ ବହୁତ ପ୍ରକାର ଡିଜାଇନ୍ ବନେଇଛେଁ, ଗୋଟେ ପ୍ରକାର ନି ବନେଇ। ଆଉ ଇନେ ଆମେ ଯେନ୍ ଚଟନି ବନେଇଥିଲା, ସେଟା ବାହାର କରିଦେଇଛେଁ। ଆଉ ଇନେ ପୁରାପୁରି ଆମର୍ ରେଡି ହେଇଯାଇଛେ ଆମର୍ ମୋମୋସ୍ ଆଉ ଚଟନି। ତ ଆଜିର ରେସିପି ଆଶା କରୁଛେଁ ଭଲ୍ ଲାଗିଥିବା। ବହୁତ ବଢ଼ିଆ ଲାଗ୍ସି। ଆପଣ ମାର୍କେଟରୁ କିନବାରୁ ଭଲ୍ ଆପଣ ଘରେ ବନେଇକରି ଖାଉନ୍, ବହୁତ ବଢ଼ିଆ ଲାଗ୍ସି। ଘରର୍ ବନାଲା ହିଁ ଆପଣ ଖାଏବେ ତ ବହୁତ ଟେଷ୍ଟି ଲାଗ୍ସି। ତ ଇନେ ଆପଣକେ କଣ କରି କରି ବି ଦେଖଉଛେଁ। ଆଉ ଦେଖିପାରୁଥିବେ, ତାର୍ ଷ୍ଟଫିଂ ବି ବହୁତ ବଢ଼ିଆ କରି ହେଇଛେ। ତ ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଆଜିର ରେସିପି ଯଦି ଆପଣକେ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଆଜି ମୁଇଁ ରହେଲି, ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.